Hey guys, welcome back to our new vlog video. ତ ଚାଲ, ଭିଡିଓରେ କଣ୍ଟିନ୍ୟୁ ରୁହ। ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ଇଟା ମୁଇଁ ଆସିଛେଁ ଖେତ୍ ଆଡ଼େ ଆମର୍ ଚଟନି ପତର୍ ଆନି। ତ ଇଟା ଆମର୍ ଚଟନି ଗଛ୍ ମାନେ ଅଛେ, I mean ପତର୍ ମାନେ। ତ ଇଟା ମୁଇଁ ଛିଡ଼ଉଛେଁ ନେବାକେ। ତ ଗାଇସ୍, ଦେଖୁଥିବ, ଏଟା ଆମର୍ ପାତଲଘଟା ଇନ ଜଗେଇଛୁଁ ଆମ ଘରେ। ଆଉ ଏଟା ପାତଲଘଟା ଜଗେଇଛୁଁ ଇନ। ଆଉ ଏଡ଼େ ଏଡ଼େ ହେଇଛେ ଦେଖ। ନି ଫୁଲେତେଲ୍ ଆଉ କେତେ ଦିନ। ଆଉ ଏଟା ହଉଛେ ବାଇଗନ୍ ଚାରା, ଆଉ ହେଟା ହଉଛେ ପିଆଜ୍। ଆଉ ଆମେ ନି ହେନ ପିଆଜ୍ ଜଗାମୁ, ଯେନ୍‌ଟି ଜୁତା ହେଇଛେ ଯେତେ ଦୂରୁ, ଏତେ ଦୂରୁ ଏଟା ସବୁ ପିଆଜ୍ ଜଗାମୁ। ଆଉ ଯେନ୍ ସିଆଡ଼େ ନା ଚନା ଅଛେ, ଆଉ ଏନ୍ତା କିଛି ଅଛେ ଦେଖ। ଆଉ ମୁଇଁ ହେଟା ସେ କାଣା ଗୁଟେ କରୁଥିଲି ଯେ ମୁଇଁ ବି ନି ଜାନେ। ଆଉ ଏଟା ଖେତ୍‌କେ ଆସିଛେଁ ବେଲେ ଏଟା ମୋର୍ ନାନା ଘର୍, ଗୋଟେ ବଡ଼୍ ନାନା ଘର୍‌ଟା ଜଗେଇଛନ୍ ତାକର୍ ଖେତ୍, ତ ମୁଇଁ ଇନ ବି ଦେଖେଇ ଦଉଥିଲି ଟିକେ। ଆଉ ଇନ ସେମାନେ ବି ଆମର୍ ଇନ ନା ବେଲେ ଖାଏବା କାଜେ ନିଜେ ନିଜର୍ ଖେତେ ଟିକେ ଟିକେ କରସୁଁ ଆମର୍ ପଡ଼ାର୍ ଲୋକମାନେ ସମସ୍ତେ। ତ ଇଟା କରିଛନ୍ ମୋର୍ ନାନା ଘରେ, ବଡ଼୍ ନାନା ଘରେ କରିଛନ୍। ଏନ୍ତା କିଛି ଅଛେ ଦେଖ, ସବୁ କିଛି ପାଇଯିବ ଇନ। ଆଉ ଇଟା ମୁଇଁ ଚଟନି ପତର୍ ତୁଲ୍‌ନି ଆଉ ଇହାଦେ ଆଉ କେନ ଉଇଲ୍ ପହ୍ଲା ପକେଇଛନ୍ ଯେ ମୁଇଁ ହେନକେ ଦେଖେଇ ନଉଛେଁ। ଚାଲ, ଭିଡିଓରେ କଣ୍ଟିନ୍ୟୁ ରୁହ। ଆଉ ଇଟା ନା ଦେଖ, ଏନ୍ତା ମୁଡ଼ ମୁଇଁ ପହଲା ଟାଇମ୍‌ରେ ଦେଖିନି। ଇଆଡ଼େ ମୋର୍ ମାମା ଇଟା ବନେଇଛନ୍, କାଏଁ କି ଇନ ନା ଚନା ଜୁଗସନ୍ ଯେନ୍ ହଲ୍ ମାନେ ପଲେଇ ଆଏସି ଯେ, ହେନ ଦେଖ ଚନା ମାନେ ବୁନା ହେଇଛେ ତିନିଟା ତି, ଏ ତିନିଟା ତି ବୁନା ହେଇଛେ ବୋଲେ ମୁଇଁ ଦେଖୁଥିନି। ଆଉ ଇଟା ହଉଛେ ଆମର୍ ଉଇଲ୍ ପହ୍ଲା ଯେନ୍ ଦେଖୁଛ, ଇଟା ଶାଗୁଆ ତି, ଇଟା ସବୁ ହେନ ଜଗାମା। ଯେନ ପହଲା ଦେଖିଥିନି ନା, ହେ ଜାଗାନ ଜଗାମା ଇଟା ଉଇଲ୍ ପହ୍ଲା। ଆଉ ସିଆଡ଼େ ବି ଏଟା ଜଗା ହେଇଛେ ତୁନ୍ ଶାଗ୍, ଝୁନଗା କାଣା ମାନେ ଜଗା ହେଇଛେ। ଆଉ ହେଟା, ଏଟା ଆଉ ଗୁଟେ ମୋର୍ ମାମା ଘରେ ଜଗେଇଛନ୍, ଆଉ ହେଟା ଆମର୍‌ଟା। ଆଉ ଇନ ବି ଜଗେଇଥିଲେ, ଇନ ଉଇଲ୍ ପହ୍ଲା ଏଖା ଥିଲା, ତ ଇନ କୁଡ଼ିକିନା ନେଇକିନା ହେନ ଜଗାଲିନ। ଆଉ ଏଠି ଛୋଟ୍ ଛୋଟ୍ ଭାଜି ଶାଗ୍ ମାନେ ଅଛେ। ଏନ୍ତା କିଛି ଦେଖ, ଛୋଟ୍ ଛୋଟ୍ ହେଲାନ ବେଲେ କାଟ୍‌ମା ହେ ଉଇଲ୍ ଶାଗ୍‌କେ ଆଉ ଜଗାମା। ଯେନ୍ ଦିନେ ଜଗାମି ହେ ଦିନେ ଭିଡିଓ ବନାମି। ଯଦି ବି ବନାମି ବେଲେ ଦେମି ଦେଖବ, ନି ବନାଲେ ଆର୍ କାଣା କର୍ମା ବେଲେ ବନେଇ ବି ନି ହୁଏ ନା, କାମ୍ କରବ କେନ୍ତା କରି, ଭିଡିଓ ବନାମି କେନ୍ତା କରି? ତ ଏନ୍ତା। ଆଉ ଏଟା ଗୁଟେ ମାମା ଘରେ ଧାନ୍ ସିଝେଇଛନ୍ ଆଉ ଏଟା ଶୁଖେଇଛନ୍ ଇଆଡ଼େ। ଆଉ ଏଟା ଖଲା ଅଟୋ ମୁଇଁ ଯିମି ତ ଚପଲ୍‌କେ ହେନ ଖୋଲିଦେନି ଆଉ ଆସିଛେଁ। ଆଜି ପତର୍ କରବେ କି କିଏ ଜାନୁ। ଆଉ ଇନୁ ମୁଇଁ ପଲେଇ ଆସିଛେଁ ଘରକେ। ଆଉ ଇନ ଗୁଟେ ନାନା ଏଟା କପଡ଼ା ଲତା କାଣା ମାନେ ଶୁଖେଇଥିଲେ। ଆଉ ଇନୁ ଦିଶୁଛେ ଆମ ଘର୍, ଦେଖେଇ ଦଉଛେଁ ଟିକେ। ସିଧା ଦିଶୁଛେ ଦେଖ, ଇ ରାସ୍ତା ସିଧା ସିଧା ହେ ଘର୍ ଯେନ୍ଟା କି ଇଟା ଅଛେ, ଏଟା ଆମର୍ ଘର୍। ପୁରା ସିଧା ଦେଖ ଦିଶୁଛେ ପାଖେ ନ। ଆଉ ଏନେ ପଲେଇ ଆସିନି। ଆଉ ବ୍ଲାଉଜ୍ ଗୁଟେ ଆନି ଦେଇଥିଲେ ତ ସିଲାବାକେ। ତ ଏଟା କାଟ୍‌ମି, ଦେନ୍ ଖାନା ବନାମି, ତାପରେ ଯାକ ସିଲାମି। ତ କାଟୁମି ଟିକେ, ଏନ୍ତା ଜଷ୍ଟ ଭିଡିଓ ବନେଇଛେଁ। ତ ଏନେ ଦେଖ, ତିନି କାଟିଲି ନା ମୁଇଁ, ଇଟା ହଉଛେ ବ୍ଲାଉଜର ପରଟା, ଆଉ ଦେନ୍ ଇଟା ହଉଛେ ତାର କାର୍ଡଟା ଦେଖଉଛେଁ। ଗୁଟେ ହାତେ ନା ବେଲେ ଲେଟ୍ ଲାଗୁଛେ। ଆଉ ଇଟା ତାର ଆକାରଟା, ଆଉ ଦେନ୍ ବେଲପଟି ଆଉ ହାତ୍ ତିନିଟା ତ ବନେଇଥିନି। ଆଉ ପଛେ ଯାହା କାଟବାର ଅଛି ସିଲାଲା ବେଲେ ସିଲେଇ ସିଲେଇକିନା କାଟମି। ତ ଗାଇସ୍, ଇଟା ହେନା ଥିଲା, ଟମାଟର ବି ଆନିଥିଲେ ମାର୍କେଟରୁ, ଆଉ ଇଟା ବି ବାଇଗଣ, କୋବି, କାଣା କାଣା ମାନେ ସବୁ କିଛି ଆନିଛନ୍। ଆଉ ଇଟା ମୁଇଁ ରାନ୍ଧମି ନା, ଦୁହି ଲୋକ୍ ଅଛୁଁ ତ ହେଇଯିବା ଏତେଟେ। ଆଉ ନାନାର ମାମା ତ ଗାଁ ଯିବେ ଆଜିକା। ଆଉ ଏଇଟା ଦେଖ, ମୁଇଁ ବାଇଗଣକେ ପୁରା ଚଟନି କରିଦେନି। ମୁଇଁ ଯାହା ତ ରାନ୍ଧେ ପୁରା ଚଟନି ହି ଏକା କେନ୍ତା କରିଦେସି ଯେ। ଆଉ ଏଇଟା ନନି ଆସିକିନା କହୁଥିଲେ କି ଚାଲ କାଚିକୁଡ଼ା ଖେଲମୁ ବୋଲି। ମୁଇଁ ଥୋଡ଼ି ନା ଛୁଆ ନନି ଯେ କାଚିକୁଡ଼ା ଖେଲମି କୁହ ତ। ହେଥିର୍ଲାଗି ସେମାନକେ ଟିଭି ଦେଖ କହେନି, ଆଉ ଏଇଟା ମୁଇଁ ବ୍ଲାଉଜ୍ ସିଲାମି। ତ ରହିଯାଇଛେ ମୁଇଁ ବ୍ଲାଉଜ୍ ଦୁଇଟା କି ତିନିଟା ଏନ୍ତା ନି ସିଲାବାର୍ ଜହ ଦିନ, ଜହ ଦିନ ମତଲବ 2-3 ଦିନ ହେଲାନ। ତ ଏଇଟା ପାଇପିଂ ବନଉ ଇନ ମୁଇଁ ବ୍ଲାଉଜଟେ ଥିଲା ତ ପାଇପିଂ ନି ବନେଇଥିଲି, ତ ହେଥିର୍ଲାଗି ପାଇପିଂ ବନଉଛେଁ। ଆଉ ମୁଇଁ ସିଲାମି, ଭିଡିଓକେ ଏଣ୍ଡ କରମି ନା। ଆଉ ମୁଇଁ ଯେନ୍ ଭଏସ୍ ଓଭର୍ ଦଉଛେଁ ଇହାଦେ ରାତିନେ, ତ କୁକୁରମାନେ ଏତେ ଭୁକୁଛନ୍ ଯେ ନି କହନ, ପୁରା ସବୁ ମୋର୍ ମୋବାଇଲରେ ପଲେଇ ଆସିଛେ ଏନ୍ତା ଲାଗୁଛେ। ତ ଭିଡିଓକେ ଇନ ଏଣ୍ଡ କରମି। ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋ ଚ୍ୟାନେଲକେ ସବସ୍କ୍ରାଇବ୍ କରିନେବ। ଆଉ ଇ ଡିଜାଇନ କରିଛେଁ, କେନ୍ତା ଦିଶୁଛେ ଯେ କମେଣ୍ଟ କରିକିନା କହେବ। ଟାଟା, ବାଏ ବାଏ, ରହେନି।